ଜୁହାର, ଜୟ ମା ସମଲେ। ଫେର୍ ଗୋଟେ ମନ୍ ନେଇ ଆସୁଛେ ମୋର୍ ନ୍ୟୁ ମିନି ବ୍ଲଗ୍ କେ। ଦେଖିପାରୁଥିବ ଗାଇସ୍, ଏତ୍କି ଲୋକ୍ ଅଛନ୍ ବୋଲି କାଏଁ ଯେ ଭାବୁଥିବେ। ଏଟା ଆଜି ଅଛେ ଟିଟଲାଗଡ଼ରେ, ଯେନ୍ଟାକି ହ୍ୟୁମାନ ସାଗର ତାଙ୍କର୍ ଶ୍ରଦ୍ଧାଞ୍ଜଳି। ଆର୍ ଇ ଜାଗାକେ ଆଜି ଆସୁଛନ୍ କିଏ ଜାନିଛ? ଅନୁଭବ ମହାନ୍ତି ଆସବା। ଆରୁ ତମକେ ମୁଇଁ ନେଇ ଦେଖାମି? ରହ ରହ ରହ, ଫାଷ୍ଟ ନୁ ଦେଖମା ନା। ତାପରେ ତ ଫାଇନାଲି ଆମେ ପହଞ୍ଚି ଗଲୁ ଟିଟଲାଗଡ଼ ରେଲୱେ ଷ୍ଟେସନକେ। ଦେଖିପାରୁଥିବ, ଏଟା ପଟରି ଭିତରେ ନର୍ଦି ନର୍ଦି ଏନ୍ତା ପଲେଇ ଆସୁ ଅନୁଭବକେ ଦେଖବାର୍ ଲାଗି ଯେରେ ବୁଆ। ଦେଖି ପାରୁଥିବ, ଏଇଟା ରେଲ ପଟରିରେ ନର୍ଦି ନର୍ଦି ଆସୁଛୁ। ଚାଲ, ଷ୍ଟେସନକେ ଫାଇନାଲି ଅନୁଭବ ଭାଇ ପହଞ୍ଚି ଗଲେ ନେ। ଆପଣ ମାନକେ ଦେଖୁଛେ, ଦେଖିପାରୁଥିବ, ଫାଇନାଲି ଅନୁଭବ ଭାଇ ପହଞ୍ଚି ଯାଇଛନ୍ ଆମର ରେଲୱେ ଷ୍ଟେସନକେ। ଆର୍ ଲୋକ ମାନେ ଆସିକରି ଫୁଲ ମାନେ ଝୁପା ଝୁପା ଧରେଇ କରି ଫଟୋ ହେଇ ଦେଉଥିସନ୍, ଉଙ୍ଗେଇ ଦଉଥିସନ୍, ସେଲଫି ଦଉଥିସନ୍ ଯେ ନାଇଁ କହନା ରେ ବୁଆ। ଦେଖିପାରୁଥିବ, ଏଇଟା କେତେ ଲୋକ ଭିଡ଼ିଛନ୍ ଦେଖ। ତାକର ଗାର୍ଡ ବି ଦୁଇଟା ଥିସନ୍ ଯେ ଚଷମା ଲଗେଇ କରି। ଦେଖିପାରୁଥିବ, ଏଇଟା ଗୋଟେ ସାଇଡରେ ଆସିକି ଦେଖୁଛ, ଦେଖୁଛ କେନ୍ତା ଚଷମା ଲଗେଇ କରି ଦେଖୁଛେ। ଇଆଡ଼େ ବି ଗୋଟେ ଅଛେ। ଦେଖିପାରୁଥିବ, ଏଇଟା ଦେଖ, ଲୋକମାନେ କେନ୍ତା ଦେଖୁଛନ୍। ଆର୍ ଅନୁଭବ ଭାଇ ବି ଏନ୍ତା ସ୍ମାଇଲ ଟିକେ ଦେଇ ଦଉଛନ୍, କାଣା କହିମି। ଦେଖିପାରୁଥିବ। ତାପରେ ଫାଇନାଲି ପହଞ୍ଚି ଯାଇଛନ୍ ତାକର କଭରକେ। ସିଧାସଳଖ ଷ୍ଟେସନରୁ ପଲେଇ ଆସନ୍ ତାକର ଯେନ୍ଟାକି କଭର, ଏ ଜାଗାକେ ଆସିକରି ଜୁହାର ଜୁରି କରି କରି ଫେର୍ ପଲେଇ ଆସନ୍। ତା ଆଦୌ ସତ ନଥିଲା। ଏ ଟିଟଲାଗଡ଼ ମାଟି ଗୋଟେ ସୁନା ହୀରା ମୁଣ୍ଡାକୁ ଜନ୍ମ ଦେଇଥିଲା। ଏ ମାଟି ପବିତ୍ର। ଏ ମାଟିର ସନ୍ତାନ ସିଏ, ଯିଏ ଆଜି ଖାଲି ଓଡ଼ିଶା ଭିତରେ ନୁହେଁ, ଖାଲି ଭାରତରେ ନୁହେଁ, ସାରା ପୃଥିବୀରେ ଥିବା ଓଡ଼ିଆ ସଙ୍ଗୀତକୁ ଚିହ୍ନିଥିବା, ଭଲ ପାଉଥିବା ପ୍ରତ୍ୟେକଟି ମଣିଷର ହୃଦୟରେ ରାଜ କରୁଛି। ଆଜି ପର୍ଯ୍ୟନ୍ତ କେହି ବି ବିଶ୍ୱାସ କରିପାରୁନାହାନ୍ତି କି ସେ ପିଲା ଆମ ପାଖରେ ନାହିଁ। ଆଜି ଫିଜିକାଲି ସିନା ନାହିଁ, କିନ୍ତୁ ହ୍ୟୁମାନ ଅମର ହେଇକି ରହିବ ତା ଆୱାଜ ମାଧ୍ୟମରେ। ହ୍ୟୁମାନ ସାଗର ଅମର रहेगा, ଅମର रहेगा। ଆଉ ମୁଁ ହ୍ୟୁମାନଙ୍କର ଆଉ ଜଣେ ଯିଏ ଅତି ପ୍ରିୟର ମଣିଷ, ମୁଁ ତାଙ୍କୁ ଦିପଦ କହିବା ପାଇଁ ଚାହିଁବି। ଆପଣ ଆସିବେ କି ପରେ ଆସିବେ? ନ୍ୟୁ ଏଞ୍ଜେଲ ସାଗର, କୁନି ମାମା, ତମକୁ ତମ ପାପା ବହୁତ ଲଭ୍ କରୁଥିଲେ। ତମ ପାପା ତମକୁ ବହୁତ ଲଭ୍ କରୁଥିଲେ, ଏବେ ବି ସେ ଲଭ୍ କରୁଛନ୍ତି। ତାଙ୍କର ଯେତକ ଗୀତ ସେ ଗାଉଥିଲେ ନା, ପ୍ରତି ଗୀତର ହସରେ, ପ୍ରତି ଗୀତର କାନ୍ଦରେ, ପ୍ରତି ଗୀତର ସ୍ୱରରେ, ପ୍ରତି ଗୀତର ଶବ୍ଦରେ ତମର ଚେହେରା ହିଁ ତାଙ୍କ ଆଖି ସାମ୍ନାରେ ଝଲସୁଥିଲା। ତମକୁ ସେ ବହୁତ ଭଲ ପାଉଥିଲେ, ଏଟାକୁ ସବୁବେଳେ ମନେ ରଖିଥିବ। ଆଉ ଯୋଉ ଆକାଶ ଦେଖୁନ ଉପରେ, ସେଠି ଷ୍ଟାର୍ସ ଥାଏ। ସବୁଠୁ ଅଧିକା ଯୋଉ ଷ୍ଟାର ଟ୍ୱିଙ୍କଲ କରୁଥିବ, ସେ ତାରା ହଉଛନ୍ତି ତମର ପାପା। ତମ ଗାର୍ଡିଆନ ହେଇକି ସବୁବେଳେ ତମ ପାଖରେ ଥିବେ, ତମର କେବେ କୌଣସି ଅସୁବିଧା ହବାକୁ ଦେବେନି। ତାପରେ ତମ ପାପା ଯୋଉମାନଙ୍କୁ ଭଲ ପାଇବା ଦେଇକି ଯାଇଛନ୍ତି ନା, ଏଠି ଏତେ ଜଣ ଯୋଉ ଲୋକ ଗାଧେଇ ଅଛନ୍ତି, ଖାଲି ସେତିକି ନୁହନ୍ତି, ମାନେ ବହୁତ ସଂଖ୍ୟାରେ ଅଧିକ ନାଇଁ ଶ୍ରେୟା? ଯେତିକି ଭଲ ପାଇବା ସେ ପିଲାମାନଙ୍କୁ ବାଣ୍ଟିକି ଯାଇଛନ୍ତି, ସେ ସଂଖ୍ୟା ବହୁତ ଅତ୍ୟଧିକ, ତାକୁ ଗଣି ପାରିବାନି ଆମେ। ତ ସେ ସମସ୍ତେ ତମ ସାଙ୍ଗରେ ଅଛନ୍ତି, ସେ ସମସ୍ତେ ତମ ସାଙ୍ଗରେ ଅଛନ୍ତି। ତମେ କେମିତି ଖୁସିରେ ହସିବ, ଖେଳିବ, ଭଲ ପାଠ ପଢିବ, ଭଲ ମଣିଷ ହବ, ତମ ମା ତମ ପାଖରେ ଅଛନ୍ତି। ତାଙ୍କ କଥା ବୁଝିବା ସହିତ ତମେ ତମର ଜେଜେମାଙ୍କ କଥା ମଧ୍ୟ ବୁଝିବ। ହଁ, ତାଙ୍କ ଆଖିରେ କେବେ ଲୁହ ଆସିବାକୁ ଦବନି। ସିଏ ହଉଛି ତମ କାମ, because you are a sweet baby. ତମେ ହଉଛ new angel Sagar, right? Human loves you. ଭୁଲିବନି କେବେ। ହଁ, ବସ ମାମା। Thank you.